ମୁଇଁ ଛୋଟ୍ ଥିନି, ଆମର୍ ଘରେ, ମାନେ ଆମର୍ ଘରର୍ ପାଖେ ଗୁଟେ ମୋର୍ ମାଉସୀଟେ ଥିଲେ, ତାଙ୍କର୍ ନାଁ ହଉଛେ ସନ୍ଧ୍ୟା ଆଣ୍ଟି। ତ ଦିନେ କାଣା ହେଲା ଜାନିଛ? ଦିନେ ମାଉସୀ କହେଲେ, "ଚାଲ୍ ନନୀ, ମତେ ଟିକେ ମୋର୍ ସାଙ୍ଗର ଘରକେ ସାଙ୍ଗ ଦେ" ବୋଲି। କାଁ ହେଲେ ଯେ, ଆମର୍ ଗାଁର ଗୁଟେ ଧୁରିଆ ଗାଁରେ ଅଛନ୍ ତାକର୍ ସାଙ୍ଗ। ତାହେଲେ ମାଉସୀ ଆର୍ ମୁଇଁ ବାହାରି ଗନୁ ତାକର୍ ସାଙ୍ଗର ଘରକେ। ଗନୁ ଯେ ବହୁତେ ଜଙ୍ଗଲ ଥିଲା। ଜଙ୍ଗଲର ସାଇଡ୍ ସାଇଡ୍‌କେ ବୋଧେ ବର୍ଷା ମାସେ ପାଏନ୍ ଆଏସି, ଯେ କିନି ପଥର୍ ମାନେ ସୁନ୍ଦୁରୁ ସୁନ୍ଦୁରୁଟା ଥିଲା। ମୁଇଁ ତ ଭାବ୍ନି ଗଲା ବେଲେ ନେମିନେ, ଏନ୍ତା ଭାବ୍ନି। ତାକର୍ ଘରକେ ଗନୁ, ଚାହା ପାଏନ୍ ପିଇ କରି ମାଉସୀ ମାନେ କଥାବାର୍ତ୍ତା ହେଲେ। ତାପରେ ଟିକେ ପରେ ଆମେ ପଲେଇ ଆସ୍ନୁ। ଭାବ୍ନି ଭାବ୍ନି ମୁଇଁ କହେନି, "ମାଉସୀ ଗୋ, ପଥର୍ ନେମା କେବେ ନି?" ତ ମାଉସୀ କହେଲେ, "କ୍ୟାଁ କରୁଛେ ପଥର୍ ନେବୁ?" ମୁଇଁ କାଣା, ମୁଇଁ ଆଉ ଥୋଡ଼ି ନା ଜାନିଥିଲି, ମୁଇଁ ଛୋଟ୍ ଥିନି ତ ମୁଇଁ କିଛି ନି ଜାନିଥିଲି। ତ ମୁଇଁ କହେନି, "ମାଉସୀ, ପଥରେ ନା ଘଷି ହେଲେ ଲକ୍ଷ୍ମୀ ହେସନ୍।" ଏନ୍ତା କହେନି, ମୁଇଁ ପାଗଲଟା। ଏନ୍ତା କହେନି ତ ମାଉସୀ ତ ଜାନିଥିବେ ନା, ଥୋଡ଼ି ନା କି ପଥରେ ରେତିଲେ ଲକ୍ଷ୍ମୀ ହେସି। ତ ସେ କହେଲେ, "ହଁ, ହେନ୍ତା କି? ହଁ, ତି ନେମା।" ହେନ୍ତା କହିକରି ସୁନ୍ଦର ସୁନ୍ଦର ପଥରକେ ଆମେ ଘରକେ ଆନ୍ନୁ। ଭିଡିଓଟା ଯଦି ଭଲ୍ ଲାଗଲା ବୋଲେ ଲାଇକ୍‌ଟେ କରିଦେବେ।